ତ ଦେଖୁନ୍ ଦର୍ଶକ ବନ୍ଧୁ, ଦେଖିପାରୁଥିବେ ଯେନ୍ଟା କି ଇଟା ଅଷାଢ଼ ମାସର ଝଙ୍କେର୍। ଦେଖୁନ୍, ରାସ୍ତା ଇଟା ପୁରା କେନ୍ତା ବର୍ଷା ହଉଛେ, କେତେ ଜୋରେ ବର୍ଷା ହଉଛେ। ଦେଖୁନ୍, ଦେଖିପାରୁଥିବେ ବହୁତ ଜୋରେ ବର୍ଷା। ତ ଇଟା ନିହେଲେ ବି ବର୍ଷା 4ରୁ 5 ଦିନ ଲାଗି ରହେଲାନ। ଆର୍ ଆମର୍ ଗାଁର ବନ୍ଧ ଦେଖୁନ୍, ନି ପୁରବାର୍ ତେକ୍। ଦେଖୁନ୍, ଦେଖିପାରୁଥିବେ। ଦେଖୁନ୍, ଦେଖିପାରୁଥିବେ ରାସ୍ତା, ଆଉ କେତେ ଜୋରେ ବର୍ଷା ହଉଛେ। ଦେଖୁନ୍, ଡାଇରେକ୍ଟ ପୁରା ଦେଖେଇ ଦଉଛେ। ଆମର୍ ଅଞ୍ଚଳରେ ବର୍ଷା ହଉଛେ, ଆପଣଙ୍କର ଅଞ୍ଚଳରେ ଏନ୍ତା ଝଙ୍କେର୍ କରୁଛେ କି ନି କରବାର୍, ଟିକେ କମେଣ୍ଟ ମାଧ୍ୟମରେ ଜଣାନ୍। ଆମର୍ ଆଡ଼େ ତ ବହୁତ ଜୋରେ ଝଙ୍କେର୍ ହଉଛେ, ଯେନ୍ଟା କି 4ରୁ 5 ଦିନ ହେଲାନ ବର୍ଷା ଲାଗି ରହିଛେ, ପୁରା ଘରୁ ବାହାରି ନି ହେବାର୍। ଦେଖୁନ୍, ଏନ୍ତା ଝିପିର୍ ଝିପିର୍ ବର୍ଷା ଲାଗି ରହିଛେ। ଏଇଟା ମୁଇଁ ଛତା ଉଢ଼ିକିରି ପୁରା ପଲେଇ ଆସିଛେ। ଦେଖୁନ୍, ଦେଖିପାରୁଥିବେ। ଆଉ କୌଣସି ଜାଗାନ ପାଏନ୍ ଟିକେ ବି ନି ପୁରବାର୍ ଧୁଲି ବାହାଲେ। ଏଟା ଦେଖୁନ୍, ଯେନ୍ଟା କି ବାସି ଟିଫିନ୍ ଧରିକିରି ବାହାରି ଆସିଲେନ କାମ୍ କରବାର୍ ଲାଗି, ଯେନ୍ଟା କଙ୍କଡ଼ୋ ବେର୍ ଚନ୍ଦ୍ରାବେ ମାମୁରେ ଏଇଟା। ଦେଖୁନ୍, ଇହାଦେ ଟିକେ ବଢୁଛେ ବର୍ଷା, ଦେଖିପାରୁଥିବେ। ବହୁତ ଜୋରରେ ଏଛେନ୍ ବର୍ଷା ବଢୁଛେ, ଆବାଜ ଶୁନି ପାରୁଥିବେ, ମୁଇଁ ଛତା ଉଢ଼ିକିରି ଆସିଛେଁ। ଆର୍ ବନ୍ଧରେ ଦେଖୁନ୍, ପୁରା ଅଣ୍ଟେ ପାଏନ୍ ଅଛେନ। ଆର୍ ଇ ବନ୍ଧରେ ଆମେ ଏଖା ଗଧା ପଧା କରସୁନ। ଆମର୍ ଗାଁନ ଏଇଟା ବଡ଼ ବନ୍ଧ ବୋଲେ ଗୁଟେ ଅଛେ, ଆଉ ଗୁଟେ ସିଆଡ଼େ ଅଛେ ଜହଲା ଗୁଟେ ଛୋଟ୍ଟା, ହେତି ବି ପାଏନ୍ ନିନ। ନଲକୁଆ ମାନକେ ପ୍ରାୟ ଆମେ ବ୍ୟବହାର କରୁଛୁଁ। ଦେଖୁନ୍, ଇହାଦେ ଟିକେ ବର୍ଷା ବଢୁଛେ। ଆଉ ମୁଇଁ ସୁଟିଂ ଦେଖେଇ ଦଉଛେଁ, ଡୁଲି ବାହାଲ ଟିକେ ଦେଖେଇ ଦଉଛେଁ। ଦେଖୁଥୁନ୍ ଆମର୍ ଭିଡିଓକେ। ଦେଖୁନ୍, ଡୁଲି ମାନକେ ବି ପାଏନ୍ ନିନ, ଟିକେ ଟିକେ ଅଛେ। ଆର୍ ଇହାଦେ ବଡ଼ ପାଏନ୍ ଦରକାର ବି ନିନ, ଦେଖିପାରୁଥିବେ। ଦେଖୁନ୍, କେତେ ଜୋରରେ ଖାଲି ପାଏନ୍ ଯାଉଛେ ଯେ ଇଟା ରାସ୍ତାରେ। ତ ତାର୍ ନଲକୁଆଁ ଗୁଟେ, ଇ ନଲକୁଆଁରେ ଆମେ ଗଧା ପଧା କରସୁଁ। ଆର୍ ଦେଖୁନ୍, ଜାଗା ଜାଗାରେ ପାଏନ୍ ରହିଯାଇଛେ, ଖାଲ୍ ଖାଲ୍ ହେଇଛେ ରାସ୍ତା ମାନକେ। ତ ଇଟା ଥିଲା ଇ ଅଷାଢ଼ ମାସର ଝଙ୍କେର୍। ତ ବହୁତ ଦିନ ହେଲା ଆମର୍ ଭିଡିଓ ମାନେ ଦେଖିଥିଲି, ଖରାର ଭିଡିଓ ମୁଇଁ ଦେଖେଇଥିଲି। ଆଉ ଇଟା ବର୍ଷାର ଭିଡିଓ ଦେଖୁଛେଁ, ଆପଣମାନେ ଦେଖୁଛନ୍। ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥଉନ୍, ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି। ତ ଦେଖୁନ୍ ଆମର୍ ଭିଡିଓକେ, ଆଉ ଏନ୍ତା ନୂଆ ନୂଆ ଅପଡେଟ୍ ପାଇବାର୍ ଲାଗି ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଗକେ ଏନ୍ତା ନୂଆ ନୂଆ ଭିଡିଓ ମାନେ ଦେଖିପାରବେ। ଆମର୍ ଗାଁର ହାଲଚାଲ ବେଶୀ କରି ମୁଇଁ ଭିଡିଓ କରସି, ଆମର୍ ଗାଁରୁ ବାହାରେ ରହୁଛନ୍ ପିଲାମାନେ, ତ ଆମର୍ ଅଞ୍ଚଳର ଭିଡିଓ ଦେଖିପାରବେ। ଦେଖୁନ୍ ଏ ଡୁଲି ମାନକେ, ତ 5 ଦିନ ହେଲା ବର୍ଷା ହଉଛେ, ହେଲେ ଡୁଲି ମାନକେ ଦେଖୁନ୍ କେତେ କେତେ ପାଏନ୍ ଅଛେ ଯେ। ଇ ପାଏନ୍ ଇଟା ଟିକେ ଖରା କରିଦେଲେ ଶୁଖି ଯାଏସି। ଆପଣମାନକେ ଆଗରୁ ବି ମୁଇଁ ଭିଡିଓ ଦେଖେଇଛେଁ ଆମର୍ ଚ୍ୟାନେଲ୍ରେ। ତ ଦେଖୁନ୍, ଇହାଦେ ଟିକେ ବର୍ଷା ବଢ଼ିଛେ, ଦେଖିପାରୁଥିବେ, ପୁରା ଲାଇଭ୍ ଭିଡିଓ ଦେଖେଇ ଦଉଛେଁ। ତ ଏଇଟା ଧାନ୍ ମାନେ ଏଇଟା ବୁନା ହେଇଛେ, ଦେଖୁନ୍, ଏଇଟା ବୁନା ଧାନ୍ ମାନେ ଯେନ୍ଟା କି ଆଗରି ଗଲାନ। ଦେଖୁନ୍ ବର୍ଷା, ଏଇଟା ଯେନ୍ଟା କି ଅଷାଢ଼ ମାସ ଝଙ୍କେର୍, 5 ଦିନ ହେଲା ଲାଗି ରହିଛେ। ଆରୁ ବର୍ଷା ତ 4 ତାରିଖ ତ ଦେଖଉଥିଲା, ଯେନ୍ଟା କି 9 ତାରିଖ ତ ବଢ଼ିଛେ, 9 ତାରିଖ ତକ୍ ଏଇଟା ପୁରା ଲାଗି ରହେବା ବର୍ଷା। ଆଗକେ ମୁଇଁ ଏନ୍ତା ନୂଆ ନୂଆ ଭିଡିଓ ଗୁଟେ ଆନିଦେମି ଆପଣଙ୍କର ଲାଗି। ତ ଦେଖୁଥାଉନ୍ ଆମର୍ ଚ୍ୟାନେଲ୍କେ, ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଥାଉନ୍।